ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦ୍ୱାରା ଆପଣ ସମସ୍ତେ ବହୁତ ଭଲରେ ଥିବେ, ଆମେ ବି ବହୁତ ଭଲରେ ଅଛୁଁ। ତ ଚାଲୁନ୍ ଫିର୍ ଆଜିର ଗୁଟେ ନୂଆ ବ୍ଲଗ୍କେ ଷ୍ଟାର୍ଟ କର୍ମା। ଆଉ ବ୍ଲଗ୍ ଦେଖିକରି ଆପଣମାନେ ଜାଣିପାରୁଥିବେ କାଣା ହେଇଥିବା, ଗେସ୍ କରୁନ୍। ଇଟା ହଉଛି ଆମର୍ ନିନିର ଗିଫ୍ଟ ଅନବକ୍ସିଂ ଭିଡିଓଟା, ମାନେ ଆମର୍ ନିନିର ଭାତ ଖୁଆନିରେ କେତେ ସାରା ଗିଫ୍ଟ ମିଲିଛେ, ସେଟା ଆପଣମାନଙ୍କୁ ମୁଇଁ ଦେଖଉଛେଁ। ଗଡରେଜଟା ମୁଇଁ ଓପନ୍ କରିଦେଇଥିଲି, କାଣା ଗୁଟେ ବାହାର କରୁଥିଲି, କାଣା ଗୁଟେ ଭରୁଥିଲି ବୋଧେ ବାଗିର୍ ଲାଗୁଛେ। ବଲେ ସେଥିର ଲାଗି ସେଟା ଓପନ୍ ହେଇଥିଲା ବଲେ ସେଟା କ୍ଲୋଜ୍ କରିଦେଉଛେଁ। ଆଉ ଏଇଟା ଦେଖ, ଏତେ ସାରା ଗିଫ୍ଟ, ବହୁତ ସାରା ଗିଫ୍ଟ ଅଛେ, ତଲେ ଅଧା ଅଛେ ତାଲେ। ବାକି ଏଇଟା ପ୍ୟାକିଂଟା ମାନେ ଯେତେ ନା ଢୁଆ ମାନେ ସେଟା ଦେଖେଇ ଦଉଛେ ଆପଣମାନଙ୍କୁ। ଫିର୍ ବି ମତେ ନାଇଁ ଲାଗବାର୍ କି ଗୁଟେ ଭିଡିଓରେ ସବୁ ହେବା ବୋଲିକି, ମାନେ ଆଉ ଗୁଟେ ଭିଡିଓ ଆସବା ଆମର୍ ନିନିର ଅନବକ୍ସିଂ ଭିଡିଓଟା, ସେଥି ମୁଇଁ ଆପଣମାନଙ୍କୁ ଫିର୍ ଦେଖାମି କେତେଟା କଲେକ୍ସନ୍ ଆମର୍ ନିନିର। ତ ଚାଲୁନ୍ ଫିର୍ ଏଇଟା ଅନବକ୍ସିଂ କରି କରି ଦେଖେଇ ଦଉଛେ ଆପଣମାନଙ୍କୁ। ଏଇଟା ମୁଇଁ କାଣା ଲୁଡ଼େଇଥିଲି କହ ତ, ମାନେ ମୋବାଇଲ ଦେଖୁଛ କି ଛୁଆକେ ଲୁଚ ବୋଲିକରି, କେନ୍ କି ଛୁଆ ସାମ୍ନାରେ ଥିବାର ଇ ଲୋକ୍ ମୋବାଇଲ ଦେଖବା ବଲେ ଛୁଆର କାଣା ଇଏ ହେବା ବଲେ ସେ କହିଲେ ନାଇଁ, ମାନେ ଆମର୍ SSP ଗ୍ରୁପରୁ ମେସେଜ୍ ହେଇଛେ, ସେଟା ଦେଖୁଥିନି, ଅଲଗାଟା ନାଇଁ ଦେଖୁଥି ବୋଇଲେ। ଆଉ ଠିକ୍ ଟାଇମ୍ରେ ହିଁ ଆମର୍ ଲାଇନ୍ଟା ଭଟ୍କିନା ପଲେଇଗଲା। ତ ଚାଲୁନ୍ ଫିର୍ ଅନବକ୍ସିଂ କର୍ମା ଆଉ ଦେଖଉଛେ ଆପଣମାନଙ୍କୁ। ଆଉ ମୁଇଁ ନା ଭଏସ୍ ଓଭର୍ ଦେଲା ବେଲେ ଆମର୍ ଚାଣ୍ଟି ନାଇଁ ଶୋଇବାର୍ ତାଲି ଏତେ ବେଲେ ତ। ମାନେ ନିନି ନାଇଁ ଶୋଇବାର୍ ତାଲି କହୁନ୍ ତ, 9:30 ହେଇଛେ ବଲେ ଇତାଟା ଶୋଇବାଟା ମୁସ୍କିଲ୍ ଆଏ, ବହୁତ ଲେଟ୍ରେ ବି ଶୋଇସି। ଆଉ ଯେନ୍ ଦିନ ଚାହେଁବା ବଲେ 10 ତ ବାଜସି ପକ୍କା ଶୁନ୍ ଶୁନ୍। ଅଧା ଛୁଆମାନେ ଯେ କେତେ ବଢ଼ିଆ ଶୁଇଥିସନ୍, ପୁରା ତେଲ୍ ତୁଲା ମଖେଇ ଦେବ, ସେକି ସୁକା ଦେବ ବଲେ କେତେ ବଢ଼ିଆ ଶୁଇ ପଡ଼ସନ୍ ନା। ଆମର୍ ଇ ନାଇଁ, ସେତାକେ ସନ୍ଧ୍ୟାରେ ବି ତେଲ୍ ତୁଲା ମାଲିସ୍ କରବ, ମେଡିସିନ୍ ପତର୍ ଖୁଏଇ ସାରବ ବଲେ ସେ ଖେଲି ବସବା, ଶୁଆ ଶୁଇ ନାଇଁ, ବିଲକୁଲ୍ ନାଇଁ ଶୁଇବାର୍। ବାକି ଛୁଆ ଯେତେ ଶୁଇସନ୍ ନା, ଇ ପୁରା ଶୁଇବାର୍ ନାଁ ହିଁ ନାଇଁ ନେବାର୍ ବାଗିର୍ ଲାଗୁଛେ ମତେ। ସକାଲୁ ବି ମାନେ ଉଠବାକେ ଅଏଲ୍ ଉଲା ମସାଜ୍ କରବ, ତାର୍ ମେଡିସିନ୍ ପତର୍ ଖୁଏଇଦେବ, ଘାଏ ଶୁଇତା କି ନାଇଁ ଶୁଇ। 9 ବଜେ ଯେନ୍ ଘାଏ ଶୁଇବା ଇ ଲୋକ୍ ଗାଧେଇ ଯିମି ଯେତେବେଲେ ବଲବ ନା, 5 ମିନିଟ୍ ନାଇଁ ଶୁଇଥିବା ନ, ଆର୍ ଟଙ୍କିନା ମୁଇଁ ସେ ବାଥରୁମ୍କେ ପହଞ୍ଚିଥିମି କି ନାଇଁ ପହଞ୍ଚିଥିମି, ଇ ଛୁଆ ଟଙ୍କିନା ଉଠି ଯାଏସି, କାଁ କରବ କହୁନ୍? ଏବେ ବି ଖେଲୁଛେ ତାଲି। ତ ଚାଲୁନ୍ ଫିର୍ ଗିଫ୍ଟ ମାନେ ଖୁଲମା। ଆଉ ନା ନିନିର ଡ୍ରେସ୍ ମାନେ ବି ବହୁତ ସାରା ପଡ଼ିଛେ, ଯେନ୍ଟା କି ଇତାକେ ତ ଟିକେ ବଡ଼୍ ହେଲେ ଯାକି ଲାଗ୍ବା ବାଗିର୍ ଲାଗୁଛେ ମତେ, କାଏଁ କି ନିନି ଟିକେ ଛୋଟ୍ ଅଛେ ତାଲି ନା, ମାନେ ଇଟା ତ ତାହାକେ ଚାଲୁଛେ, 7 ମନ୍ଥ କମ୍ପ୍ଲିଟ୍ ହେଇକରି 8 ମନ୍ଥ ଷ୍ଟାର୍ଟ ହେଇଛେ। ଆଉ ଭିଡିଓଟା କେବେ ଯିବା କିଜାନି, କେତେ ତାରିଖ ଯିବା ଯେ କହୁନ୍, ଯେତେ ତାରିଖ ଥିବା ସେଥି ଦିନ୍ ଏ, ମାନେ 7 ମାସ୍ ସେତେ ଦିନ୍ ଏ, 8 ମାସ୍ କମ୍ପ୍ଲିଟ୍ ହେଇନି ହେବା ତାଲି, 7 ମାସ୍ କେତେ ଦିନ୍ ମାନେ 8 ଚାଲୁଛେ ଏଇଟା କହୁନ୍ ତ। ତ ସେ 1 ତାରିଖ ହି ହେଇଥିଲା ନା, ବୋଲେ ସେ ହିସାବେ ମୁଇଁ ଇଏ କରସି। ଆଉ ଏଇଟା ବହୁତ ସାରା ମାନେ ଡ୍ରେସ୍ ପତର୍ ତାର୍ ବେଶୀ ପଡ଼ିଯାଇଛେ, ବେଶୀ ବୋଇଲେ ହେନ୍ତା ପଡ଼ିଛେ, ବେଶୀ ନାଇଁ କି କମ୍ ନାଇଁ, ହେନ୍ତା ବହୁତ ସାରା ଅଛେ କହୁନ୍ ତ। ମାନେ ଏତି ମାନଙ୍କୁ ଥିଲା। ଆଉ ଏଇଟା ଦେଖ, ମନ୍ଦିର୍କେ ଏଡ଼େ ବେଗ୍ଟେ ଧରିକରି ଯାଇଥିନୁ ଯେ, ମାନେ ଏଡ଼େ ବେଗ୍ଟେ ଧରିକରି ଯାଇଥିନୁ ବୋଇଲେ କାଣା କି ଦେଖ, ପୂଜାର ସାମାନ ପତର୍ ସବୁ। ଆର୍ ଆମରଟା ଯେହେତୁ ମନ୍ଦିର୍ରେ ଭାତ ଖୁଆନି ଥିଲା, କାଣା ହେଇଥିଲା ନା, ଦେଖ, ଯେତେ ବି ମାର୍କେଟିଂ ଫାର୍କେଟିଂ କଲି, ସବୁ ଡାଇରେକ୍ଟ ମନ୍ଦିର୍କେ ନେଇଗଲି, ମାନେ କିରାନା ସାମାନ, ଯେତେ ସବଜି ପତର୍ କହୁନ୍ ତ। ବୋଇଲେ ବେଗ୍ ମାନେ ସବୁ ସେନୁ, ଫେନ୍ ପୂଜା ସାମାନ ମାନେ ଆମେ ଦୁହାରିଛୁଁ, ସବୁ ସେନୁ ଏଖା ଥିଲା। ବୋଇଲେ ବେଗ୍ ପତର୍ ତ ହେବା ନା ବହୁତ ସାରା। ଆଉ ଇଥି ମାନେ ଇ ଜରି ତ ଗୁଟେ ଇଟା ଏନଭଲପ୍ ମାନେ ଯେତେ ପଡ଼ିଥିଲା ସବୁ ଭରି ଦେଇଥିଲି। ବୋଇଲେ ମାନେ ଏପଟ୍ ସେପଟ୍ ହେଇଥିଲା ସବୁ ଜିନିଷ୍ କହୁନ୍ ତ। ବୋଇଲେ କିନି ମୁଇଁ କହେଲି କି ଚାଲ, ଇଟା ଗୋଜ୍ କରିକି ରଖିଦେଇସି ଗୁଟେ ଠାନେ, କେତେବେଲେ ଓପନିଂ କର୍ମା ମୁଇଁ କହେଲି। ଆରୁ ଇଟା କାଣା ଆପଣମାନଙ୍କୁ ଦେଖାମି, ଇଟା ତ ନାଇଁ ଦେଖାମି, ବାକିଟା ମାନେ ସବୁ ଦେଖଉଛେଁ ଆପଣମାନଙ୍କୁ କହୁନ୍ ତ। ଆଉ ତାର୍ ଗୋଲ୍ଡ କଲେକ୍ସନଟା, ମାନେ ଗୋଲ୍ଡ ସିଲଭର ଯେତେ ବି ଅଛେ, ତାର୍ ନେକ୍ସଟ ଭିଡିଓରେ ଆପଣମାନେ ଦେଖବାର୍କେ ପାଇବେ କହୁନ୍ ତ। ଆଉ ବକ୍ସ ତ କେତେ ସାରା ମାନେ ଡ୍ରେସ୍ ମାନେ ବି ଥିଲା, ମାନେ ବକ୍ସ ନାଇଁ କହମି କେଁ, ମାନେ ଠୁକା ମାନଙ୍କୁ। ଆଉ ଏଇଟା ଖୁଲା କେତେଟା ମାନେ ହେନ୍ତି ଥିଲା କହୁନ୍ ତ। ବୋଇଲେ ଖୁଲାଟା ବି ଯେହେତୁ ସେ ଥାଲି ଥୁ ପକେଇ ପକେଇ ଦେଇଥିଲି, କାଏଁ ହେଲେ କାଏଁ ଯେ କି ଭାତ ଖୁଆନିର ଭିଡିଓଟା ଆପଣମାନେ ଦେଖିଲେ ଜାନବେ। ଆମେ ତ ଭାତ ଖୁଆନି ଜାଗାରୁ ନାଇଁ ରହି, ଖୁଏଇ ଖୁଆ ଦେଲେ ତାର୍ ନାନା ମାନେ, ଆମର୍ ଘରର୍ ଲୁକେ, ଯେନ୍ଟା କି ଆଗର୍ ଭିଡିଓରେ ଯେନ୍ ମାନେ ଆପଣମାନେ ଦେଖିଛନ୍ ନା, ସେ ଭିଡିଓରେ ଯେନ୍ତା ଅଛେ, ଭାତ ଖୁଆନି ସାରିଲେ କି କେତେ ଜଣ କିନା ଆମେ ଫେନ୍ ପଲେଇ ଗନୁ ପୂଜାରେ ବସବାର୍କେ। ମାନେ ସେଥିର ଲାଗି ନା ଇଟା ସବୁ ମାନେ ସେନୁ ଆମେ ହିଁ ନାଇଁ ଥାଇ। ବୋଇଲେ ଯେତେବେଲେ ପୂଜା ନିକେ ଆମେ ପଲେଇ ଆସ୍ନୁ, ଭାତ ଖୁଆନି ସରିଗଲା ପରେ ନା, ସବୁ ସାମାନ ସେ ପୂଜା କ୍ୱାର୍ଟରକେ ଆନଲେ, ଆର୍ ହେନ୍ତି ବି ସବୁ ଇତି ସେତି ଯୁଗରେଇ ଦେଇଥିଲେ କହୁନ୍ ତ ସମସ୍ତେ, ମାନେ ଯେ ଆଇନଛନ୍। ବାକି ଏତ୍କି ମୁଇଁ ଧ୍ୟାନ ନାଇଁ ଦେଇ। ବୋଇଲେ ଆନିକରି ଏଟା ଯୁଗେଇ ଦେଇଥିଲେ, ଆଉ ତୁଇ ଦେଖିକରି ସେଟିଂ କରିକି ଘରେ ରଖମୁ ନା, ଆର୍ ଆମେ ଏନ୍ତି ଭରି ଦେଇଛୁ ନା କହେଲେ। ଆର୍ ଏଇଟା ଦେଖ, ଫ୍ରକ୍ ମାନେ ନିନି ମାଙ୍କର କୁନୁ କୁନୁ ଫ୍ରକ୍ ମାନେ ଥିଲା, ଯେନ୍ଟା କି କେତେଟା ଲାଗ୍ବା ଆଉ କେତେଟା ବଡ଼୍ ହେଇଯିବା, ଯେନ୍ଟା କି ସେଟା ମାନେ ନିନି ଚାଲଲେ ବି ଲାଗ୍ବା କହୁନ୍ ତ। ଆଉ ଡ୍ରେସ୍ ମାନେ ସବୁ ବଢ଼ିଆ ବଢ଼ିଆଟା ଥିଲା। ଏଟା ଦେଖ, ସମ୍ବଲପୁରୀ କପଡ଼ା ଗୁଟେ। ଇହାଦେ ଏଇଟା ନାଇଁ, ସେନା କେନ୍ କି ସମ୍ବଲପୁରୀ ଡ୍ରେସ୍ ମାନେ ନିନି ରଖିଛେ ଏବେ। ଟିକି ଯେତେବେଲେ ଚାଲବା କି କେବେ ଗୁଟେ ଘରକେ ଗଲେ ଏଖା ସିଲାମି ବୋଲି ଭାବିଛେଁ ଫ୍ରକ୍ଟା କହୁନ୍ ତ। ଭଲ୍ ଲାଗ୍ବା। ଆର୍ ଇହାଦେ ଶୀତ୍ ମାସ୍ ଯେହେତୁ ଅଛେ ନା, ଯେନ୍ ମାନେ ସାର୍ଟ ଗୁଟେ ପିନ୍ଧବ, ସେଥିରେ ଫୁଲ୍ ପେଣ୍ଟ ପିନ୍ଧବାର୍ ପଡୁଛେ। ବୋଲେ ଭାବଲି କି ନାଇଁ, ଇଟା ଫ୍ରକ୍ଟେ ଯଦି ବନାମି ବୋଲେ ଭଲ୍ଟା। ସେଟା ପଛେ ପିନ୍ଧମା ଶୀତ୍ ମାସ୍ ଯାଉ। ଆଉ ଇଟା ଦେଖ, ଇ ଡ୍ରେସଟା ବହୁତ ବଢ଼ିଆ ଦିଶା। ଇଟା ହଉଛେ ଜ୍ୟାକେଟ୍, ଇଟା ତାର୍ ଭିତରେ ଗୁଟେ ମାନେ ଟପ୍ ଟାଇପ୍ ର ଥିଲା, ମାନେ ଡ୍ରେସ୍ ସ୍କର୍ଟ ନୁହେଁ କହୁନ୍ ତ, ହ୍ୱାଇଟ୍ ଯେନ୍ ଦିଶୁଛେ, ହ୍ୱାଇଟ୍ ଆଉ ପର୍ପଲ୍ କମ୍ବିନେସନ୍ଟା, ସେଟା ସ୍କର୍ଟ ନୁହେଁ। ଇ ଡ୍ରେସଟା ବହୁତ ଭଲ୍ ଦିଶଲା, ବାକି ଇଟା ନିନି ଚାଲଲେ ଯାଇକି ଲାଗ୍ବା, ମାନେ 10th month ହେଲେ କିମ୍ବା ବର୍ଷେ ହେଲେ ଯାଇକି ନିନିକେ ଇଟା ବଢ଼ିଆ ଲାଗ୍ବା ଭଳି ଲାଗୁଛେ। ଆଉ ଇଟା ଦେଖ, ଇ ଡ୍ରେସଟା ମତେ ବହୁତ ଭଲ୍ ଲାଗଲା, ବାକି ନିନିକେ ଫିଲହାଲ୍ ତ ଇଟା ଲାଗ୍ବା ଏଖା ବାଗିର୍ ଲାଗୁଛେ। ବାକି କାଁ କରବ, ଶୀତ୍ ମାସେ ତ ଇ ଡ୍ରେସଟା ପିନ୍ଧିଦେବ ବୋଲେ, ତାର୍ ଉପରେ ଜ୍ୟାକେଟ୍ ଲଗେଇଦେବ ବୋଲେ ଡ୍ରେସଟା ଜନା ନି ଯା। କେନ୍ସି ପାର୍ଟି ସାର୍ଟିକେ ଗଲେ ନା ପିନ୍ଧଲେ ବହୁତ ବଢ଼ିଆ ଦିଶବା। କେନ୍ସି ବୋଇଲେ ଦେଖ, ଇତି ସବୁ ପୁରା ମାନେ କାଣା କହେସନ୍, ସିକ୍ୱେନ୍ସର କାମ୍ ହେଇଛେ, ପୁରା ଜିଗଜାଗ ଜିଗଜାଗ କରୁଛେ। ଆଉ ଫେନ୍ ଛୁଆ ଯେହେତୁ ହେ, ଫେନ୍ ଇଟା କାଣା ନା, ସିକ୍ୱେନ୍ସ ମାନେ ଗଡ଼ି ବସ୍ସି ନା, ସେଟା ଗଡ଼ି ଗୁଡ଼ା ଯିବା ବୋଲି ସେଟା ଫେନ୍ ଡରବ ଛୁଆକେ। ସ୍ମୁଥ୍ ସ୍କିନ୍ ହେ ନା ଛୁଆମାନଙ୍କର। ଆଉ ଏଇଟା ଫେନ୍ କହେବ ଛୁଆ ରଡୁଛେ ଆରୁ ଭଏସ୍ ଓଭର ଦଉଛେ କହେବ ନା। ତାର୍ ଆଗରୁ ମୁଇଁ କହି ଦଉଛେ, ମା ଯେତେବେଲେ ରୁମ୍କେ ଆସ୍ଲେ ନା ଶୋଇବାର୍କେ, ସେ ଭେଲ୍ ବୁଲେଇ ନେବେ ବୋଲିକରି କାଣା ଯେ ମାକେ ଦେଖିକିନା ରଡ଼ଲା। ଇ ତାର୍ ପୁରା ଏତେ ବୁଲବାର୍ ମନ୍ ଅଛେ ଯେ ନାଇଁ କହନ। ଆଉ ତାର୍ ବାପା ନାଇନ ବୋଲେ ମା ଏବେ ଆମର୍ ସାଙ୍ଗେ ଶୋଉଛନ୍ ନା, ଗୁଟେ ରୁମ୍ରେ ଶୋଇସୁଁ ବୋଲେ ସେଥିର ଲାଗି ମା ଆସ୍ଲେ କି ଇଟା ବୁଲେଇ ନେବେ ବୋଲିକରି ମାନେ ରଡୁଥିଲା ଏଇଟା। ଆଉ ଏଇଟା ଏଥି ସବୁ ଆମର ଏରିଆ କେତେଟା କଲେକ୍ସନ୍ ଅଛି, ଯେନ୍ଟା କି ନେକ୍ସଟ ଭିଡିଓରେ ଆପଣମାନେ ଦେଖିପାରବେ, ସେଟା ତ ଏବେ ନାଇଁ ଦେଖେ, ବାକି ଏଇଟା କେତେଟା ଦେଖେଇ ଦଉଛେ ମୁଇଁ ଆପଣମାନଙ୍କୁ। ଆଉ ସେ ଭିଡିଓରେ ବି କେତେଟା ଦେଖାମି କହୁନ୍ ତ, ଏଇ ଭିଡିଓରେ ତ ସବୁ ଦେଖେଇ ନି ପାରେ, ଯେନ୍ଟା କି ଆଗରୁ ମୁଇଁ ଆପଣମାନଙ୍କୁ କହିଛେ। ତ ଚାଲୁନ୍ ଫିର୍ ଭିଡିଓଟା କଣ୍ଟିନ୍ୟୁ କରି ଦେଖୁନ୍।